ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ଭଣ୍ଡାରଘରଣୀ, most welcome to my new vlog. ତ ଫ୍ରେଣ୍ଡସ୍, ମୁଇଁ ଆସିଛେଁ ଆଜିର୍ ଖେତ୍କେ। ଦେଖିପାରଥ ମୁଇଁ କାଁ କାଁ ଜିନିଷ୍ କମେଇଛେଁ, କାଁ ପନିପରିବା, ଶାଗ୍ ଡାଲ୍ କମେଇଛେଁ। ତ ଚାଲ ଫ୍ରେଣ୍ଡସ୍, ସବୁ କିଛି ଜାନମା। ତ ଫ୍ରେଣ୍ଡସ୍, ଦେଖିପାରୁଥିବ ମୁଇଁ କମେଇଛେଁ ମକା, ଦେଖୁଛ, ମକା କମେଇଛେଁ। ଗୁଟେ ଲାଇନ୍ ଇଟା ଅଛେ, ଇଟା ଗୁଟେ ଲାଇନ୍ ଅଛେ, ଆଉ ଇ ଲାଇନ୍ରେ କମେଇଛେଁ, ଦେଖିପାରୁଥିବ ଲଇନି। ତ ଦେଖିପାରୁଥିବ ଫ୍ରେଣ୍ଡସ୍, ଇଟା ହେଉଛେ ଲଇନି, ଇଟା ଡିର୍ ଯିବାକେ ଯେ ଇଟା ଡୋର୍ ବନ୍ଧା ଅଛେ, ଖୁଟା ଗାଡ଼ି କରି। ଦେଖୁଛ, ଡିର୍ ଯାଉଛେ ନା। ଲଇନି, ଆଉ ଏଇଟା ହେଲା ମକା, ଏଇଟା ହେଲା ଲଇନି। ତ ଫ୍ରେଣ୍ଡସ୍, ଇ ଧାଡ଼ିରେ କମେଇଛେଁ ଭେଣ୍ଡି, ଦେଖିପାରୁଥିବ, ଏଇଟା ହେଲା ଭେଣ୍ଡି ଚାଷ୍। ଭେଣ୍ଡି ଚାଷ୍ କେନ୍ତା ହେଇଛେ ଦେଖିପାରୁଥିବ। ଇନୁ ସେଇ ମୁଟ୍ସା ପତେ ଅଛେ। 1 ନମ୍ବର ଲାଇନ୍, 2 ନମ୍ବର ଲାଇନ୍, ଏଟା 3 ନମ୍ବର ଲାଇନ୍, 3 ନମ୍ବର ଲାଇନ୍ରେ କମେଇଛେଁ ଭେଣ୍ଡି। ତ ଫ୍ରେଣ୍ଡସ୍, ଦେଖିପାରୁଥିବ କେନ୍ତା ରାଞ୍ଚ ଦେଇକରି ଇଟା କମେଇଛେଁ ଯେ। ତ ଇଟା ହେଲା ସେମି, 4 ନମ୍ବର ଲାଇନ୍ରେ କମେଇଛେଁ ଇଟା ସେମି। ଦେଖିପାରୁଥିବ ଇଟା ଡିର୍ ଲମୁଛେ ନା, ଟିକେ ପଛେଇ ଦେଲି ଯେ, ଦେଖୁଛ। ଆର୍ ଖୁଟା କେନ୍ତା ଦିଆହେଇଛେ ଦେଖିପାରୁଥିବ, ଏନ୍ତା ରାଞ୍ଚ ମାନେ। ଆଉ 5 ନମ୍ବର ଲାଇନ୍ରେ ଅଛେ ଇଟା ଜନି, ଦେଖିପାରୁଥିବ, ଇଟା ମାନେ ଡିର୍ ଗଲା ନା, ଦେଖୁଛ, ଇଟା ହେଲା ଜନି ଚାଷ୍। ଆଉ ଭିତର ଲାଇନ୍ରେ ମୁଇଁ ଯାଉଛେଁ ଆର୍ ସୁଟିଂ କରୁଛେଁ, ଦେଖୁଛେଁ। ଗୁଟେ ସାଇଡ଼୍ରେ ଅଛେ ଇଟା ସେମି ଆର୍ ଗୁଟେ ସାଇଡ଼୍ରେ ଅଛେ ଇଟା ଜନି, ଦେଖୁଛ, ଜନି ଚାଷ୍। କେନ୍ତା ଅଛ ଫ୍ରେଣ୍ଡସ୍, କମେଣ୍ଟରେ ଲେଖିକରି ଜଣାବ। ଆଉ ଇଟା ହେଲା ଇ ସାଇଡ଼୍ରେ ଦେଇଛେଁ ଇଟା କାକେର୍, ଟିକେ ଆଗକେ ଆସଲେ। ଇଟା ତ ସେମି ଅଛେ ଗୁଟେ ଲାଇନ୍, ପୁରା ଫାଷ୍ଟରୁ ଲାଷ୍ଟ ଅଛେ, ଗୁଟେ ଲାଇନ୍ ଅଛେ। ଏନେ ଦେଇଛେଁ ଇଟା କାକେର୍, ଇଟା ଦିଆହେଇଛେ କାକେର୍, ରାଞ୍ଜ ମାନେ ଦିଆହେଇଛେ। ଆର୍ 6 ନମ୍ବର ଲାଇନ୍ରେ ଇଟା ବି ଦେଇଛେଁ କାକେର୍ ଅଧା, ଦେଖୁଛ, ରାଞ୍ଜ ମାନେ ବି ଦେଇଛେଁ, ଦେଖୁଛ। କାକେର୍ ଫୁଲ୍ ମାନେ ବି ଫୁଟିଛେ ନା, ଦେଖୁଛ। ଏର୍ରା ଫୁଲ୍ କେମେଇ ଫୁଲ୍ ଯେ, ଫୁଲ୍ ଫୁଟୁଛେ ନା ଇଟା। ଚାଷ୍ କେନ୍ତା ହେଇଛେ ଫ୍ରେଣ୍ଡସ୍, କହେବେ। ଆଉ ଇ ତେନେ ପାର ଅଛି, ଇଟା ହେଲା ମାଖନ୍। ଦେଖୁଛ, ଇଟା ମାଖନ୍ ଦିଆହେଇଛେ। ଦେଖୁଛ? ଏନ୍ତା ଅଛି ମାଖନ୍। ସବୁ ସାର୍ ସୁରି ଦେଇକରି ଇଟା ହୁଡ଼ା ଟିକେ ସାରିଲି ନା। ଆଉ ଇଟା ତିନିଟା ଦେଇଛେ, ଇଟା କରଲା। କରଲା ବି ଡିର୍ ଯାଉଛେ ନା, ଦେଖିପାରୁଥିବ କରଲା ଦିଆହେଇଛେ। ଇଟା ସେ ମୁର୍ସିଆରୁ, ଇଟା ସେ ମୁର୍ସିଆ ପତେ ଅଛି, ଦେଖିପାରୁଥିବ। ତାକରି ଡିର୍ ମାନେ ବି ଲମ୍ବିଛେ ଇଟା। ତ ଆଗକେ ଆର୍ କାଁ କାଣା ଅଛି, ଚାଲ ଦେଖାବି। ତ ଫ୍ରେଣ୍ଡସ୍, ଦେଖିପାରୁଥିବ, ସେ ଲାଇନ୍ରୁ ଦେଖିଥିଲେ, ଏବେ ଇ ଲାଇନ୍ରେ ଅଛି ଇଟା ସାରୁ କମେଇଛେ, ଦେଖୁଛେ, ଇ ଲାଇନ୍ରେ ଅଛି ସାରୁ, ଦେଖୁଛ, ସାରୁ କେନ୍ତା ହେଇଛେ କହେବେ। ଆଉ ଇନେ ବି ଅଛି ଲଇନି। ଏ ଲାଇନ୍ରେ ଦେଇଛେ ସାରୁ, ଏ ଲାଇନ୍ ଛାଡ଼ି କରି ଆର୍ ଗୁଟେ ଲାଇନ୍ରେ ଦେଇଛେ, ଇନେ ବି ଦେଇଛେ ସାରୁ। ଦେଖୁଛ? ଆଉ ଏଇ ଗୁଟେ ଦୁଇ ଲାଇନ୍ ଛାଡ଼ା ହେଇଛେ ଏଇଟା। ଏଇ ଲାଇନ୍ ମାନେ ଛାଡ଼ିଛେ ଏଇଟା, ଗୁଟେ ଦୁଇ ଲାଇନ୍ ଛାଡ଼ା ହେଇଛେ ଏଇଟା। ଶାଗ୍ ଡାଲ୍ କେନ୍ତା ହେଇଛେ କହେବେ ଫ୍ରେଣ୍ଡସ୍, ଦେଖିପାରୁଥିବ। ତ ଫ୍ରେଣ୍ଡସ୍, ଏନ୍ତି ଏନ୍ତି ମୋର୍ ନ୍ୟୁ ବ୍ଲଗ୍ ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ଲାଇକ୍ କର, ସେୟାର କର ଆରୁ କମେଣ୍ଟରେ ଲେଖିକରି ନିଶ୍ଚୟ ଜଣାବେ। ତ ନେକ୍ସଟ ଭିଡ଼ିଓରେ ମିଲବା ଫ୍ରେଣ୍ଡସ୍, ବାଏ।